ଆମେ ପ୍ରତ୍ୟେକ୍ ଲୋକ୍ ଜାନ୍ସୁଁ ଯେ ଆମେ ଯେନ୍ କୌଣସି କାମ୍ କରବା ଆଗରୁ ଆମ୍କେ ସେ କାମ୍ ଉପରେ ଫୋକସ୍ ରହେବାଟା ବୋଲିକରି। ବଟ୍ ଆମେ କାଣା କରସୁଁ କି ଆମେ କେବେ ବି ସେ କାମ୍ ନ ହେତେ ଫୋକସ୍ ନାଇଁ ରହୁଁ। ତ ଆମେ ଦେଖମା ଯେ କେତେଟା ଜିନିଷ୍ ଯେନ୍ଟା କି ଆମେ ମାନବାର୍ କଥା, ଯେନ୍ କାରଣରେ କି କାଣା ଆମେ ଯେନ୍ଟା କରବାକେ ଚାହୁଁଛୁ ଭଲ୍ ଜିନିଷ୍ ମାନେ, ସେଟା ମାନେ ଆମେ ଜଲ୍ଦିକେ ଆଚିଭ୍ କରିପାରମା। ଠିକ୍ ଅଛେ? ତ ଫାର୍ଷ୍ଟ ହେଲା ଫୋକସ୍। ଫୋକସ୍ କେତେବେଲେ ଆଏବା? ଯେତେବେଲେ ଆମର୍ ସେ କାମ୍ ଉପରେ ଆମର୍ ଲଭ୍ ବଢ଼ବା। ଯେତେବେଲେ ଲଭ୍ ବଢ଼ବା, ଯେନ୍ତା ଆମେ କାହାକେ ଗୁଟେ ଭଲ୍ ନାଇଁ ବଲସୁଁ କାଏଁ, ସେ ଟାଇମ୍ ନ ଆମେ ତାକର୍ ନ ପୁରା ଟାଇମ୍ ସ୍ପେଣ୍ଡ କରସୁଁ। ବଟ୍ ଆମେ ଯେନ୍ ଜିନିଷ୍ କରବାକେ ଚାହୁଁଛୁଁ ଆଗକେ, ଆଉ ଫ୍ୟୁଚର୍ ନ ଆମେ ସେଟା ଆଚିଭ୍ କରବାକେ ଚାହୁଁଛୁଁ, ସେ ଜିନିଷ୍କେ ବି ଯଦି କରି ଆମେ ସେନ୍ତା କରି ଫୋକସ୍ କର୍ମା ବେଲେ ଆମ୍କେ ଯେନ୍ଟା ପାଇବାକେ ଚାହୁଁଛୁଁ ସେଟା ଇଜିଲି ପାଇପାର୍ମା। ନେକ୍ସଟ ରହେଲା ଡିସିପ୍ଲିନ୍। ଡିସିପ୍ଲିନ୍ ଇଟା କେନ୍ଟା ଆଚିଭ୍ କରବା ପାଇଁ କି କାଣା ପାଇଁ ଇଟା ଦରକାର୍ ନାଇଁ ସେ, ଇଟା ଆମର୍ ନିଜର୍ ସେଲ୍ଫ କନଫିଡେନ୍ସ ପାଇଁ ଡିସିପ୍ଲିନ୍ ଗୁଟେ ଲାଇଫ୍ ନ ନିହାତି ଦରକାର୍ ଆଏ। କାଏଁ କାଜେ ଡିସିପ୍ଲିନ୍ ଦରକାର୍? ଯଦି ଆମେ ଡିସିପ୍ଲିନ୍ରେ ରହିମା ବେଲେ ଆମେ ଟାଇମ୍ ଟୁ ଟାଇମ୍ ଠିକ୍ କାମ୍ କରିପାର୍ମା। ଆଉ ଆମେ ଅନଡିସିପ୍ଲିନ୍ ଫଲୋ କର୍ମା ବେଲେ ଆମର୍ କାମ୍ଟା ଏପଟ୍ ସେପଟ୍ ହେଇଯିବା, କେତେବେଲେ କେନ୍ଟା କରୁଥିମୁ, କେତେବେଲେ କେନ୍ଟା କରୁଥିମୁ, ତ ଆମର୍ ଟାଇମ୍ ଟେବୁଲ୍ ବି ବିଗଡ଼ି ଯିବା। ତାପରେ ଆମର୍ ମାଇଣ୍ଡ ସେଟ୍ ବି ବଦଲି ଯିବା ଧୀରେ ଧୀରେ। ତ ସେ ଜିନିଷ୍ କାଜେ କାଣା କି ଡିସିପ୍ଲିନ୍ ବି ରହେବା ଜରୁରୀ ଆଏ। କେନ୍ କେନ୍ ଜିନିଷ୍ ଉପରେ ଡିସିପ୍ଲିନ୍ ରହେବାର୍ କଥା? ଯେନ୍ତା ଆମର୍ କାମ୍ କରବାଟାକେ ନେଇକରି, କି ଆମେ କାହା ସାଙ୍ଗେ କଥାବାର୍ତ୍ତା ହଉଛୁଁ ସେ ଟାଇମ୍ରେ, କି ଆମର୍ ଡ୍ରେସିଂ ସେନ୍ସରେ ବି ଡିସିପ୍ଲିନ୍ ରହେବାର୍ ଅଛି। ବେଲେ କାଣା ଡ୍ରେସିଂ ସେନ୍ସରେ ଡିସିପ୍ଲିନ୍ ବେଲେ କାଣା କି ଆମର୍ ଯେନ୍ ଡ୍ରେସିଂ ସେନ୍ସ ଅଛି, ସେଟା ବି ତ ମ୍ୟାଟର୍ କରବା ନା, ଆମେ ଲାଇଫ୍ରେ ଯେତେବେଲେ ଆଗକେ ବଢ଼ୁଛୁଁ ସେ ଜିନିଷ୍ କାଜେ। ତାପରେ ଯେନ୍ ଗୋଲ୍କେ ଆମେ ଫୋକସ୍ କରିଛୁଁ, ସେ ଗୋଲ୍ ଉପରେ ବି ଆମେ ସବୁବେଲେ ଧ୍ୟାନ୍ ଦଉଥିବାର୍ ଅଛେ, ମନେ ପକଉଥିବାର୍ ଅଛେ ଯେ ମୁଇଁ ଇ ଜିନିଷ୍କେ କାଏଁ କାଜେ କରୁଛେଁ ବୋଲିକରି। ଆଉ ଯେତେବେଲେ ଆମେ ଜାନ୍ମୁ ଯେ ସେ ଜିନିଷ୍କେ କାଏଁ କାଜେ କରୁଛୁଁ ବୋଲିକରି, ତ ସେ ବେଲେ ଆଉ ଆମେ ଭଲ୍ସେ କରିପାର୍ମା। ଓକେ, ଆଉ ଯେନ୍ ଜିନିଷ୍ ବି ଆମେ କରିପାର୍ବା ଆଗରୁ କାଣା କରସୁଁ, ଆମେ ବେଶୀ କିଛି ଭାବିଥିସୁଁ, ଆମର୍ ନିଜର୍ କାଜେ ହଉ କି ଆମର୍ କେନ୍ ଲଭ୍ ୱାନ୍ କାଜେ ହଉ କି ଆମର୍ ଫ୍ୟାମିଲି ମେମ୍ବର୍ କାଜେ କର୍ମୁ ବୋଲି ଭାବିଥିସୁଁ କି ନି? ତ ସେ ଜିନିଷ୍କେ ଆମେ ମନେ ପକାଲୁ ବେଲେ କାଣା କି ଆମେ ଜଲ୍ଦି ଜଲ୍ଦି ସେ ଜିନିଷ୍କେ ଆଚିଭ୍ କରି ପାର୍ମା। ସେ ସାଙ୍ଗେ ସାଙ୍ଗେ କାଣା କି ଆମର୍ ନ ସେଲ୍ଫ କଣ୍ଟ୍ରୋଲ୍ ବି ରହେବା ଦରକାର୍। କାଏଁ କାଜେ କି ଗୋଲ୍ ତ ଚୁଜ୍ କଲୁ, ତ କେତେବେଲେ ଘରର୍ କାମ୍ ଆସ୍ବା, କି କେତେବେଲେ ବାହାରର୍ କାମ୍ ଆସ୍ବା, କି କେତେବେଲେ ଫ୍ରେଣ୍ଡ ସର୍କଲ୍ରେ ଆମେ ପସ୍ମା, ସେ ଟାଇମ୍ ନ ଯଦି ଆମେ ଇମୋସନାଲ୍ ଆଟାଚମେଣ୍ଟ ହେଇଯିମା ତାକର୍ କାମ୍ ମାନକେ ନେଇକରି, ବେଲେ ଆମର୍ କଣ୍ଟ୍ରୋଲ୍ଟା ପଲେଇ ଯିବା, ଆଉ ଆମେ ଯେନ୍ କାମ୍ କରବାକେ ଚାହୁଁଛୁଁ, ସେ ପ୍ରତି ଆମେ ହେତ୍କି ଫୋକସ୍ ନାଇଁ କରିପାରୁନା। ତ ସେ କାଜେ ନିଜକେ ନିଜ୍ ବି ଟିକେ କଣ୍ଟ୍ରୋଲ୍ରେ ରଖବାର୍ ପଡ଼ବା ଡିସିପ୍ଲିନ୍ ନ। ଯଦି ଡିସିପ୍ଲିନ୍ ନ ସେ ଟାଇମ୍ ନ ରଖ୍ଲୁ ବେଲେ ଆମର୍ କାମ୍କେ ଆଉ ଆମେ ଭଲ୍ସେ କରିପାର୍ମା। ଆଉ ଗୋଟେ କାମ୍ କରବାର୍ ମାଇଣ୍ଡ ସେଟ୍ ଅଛେ କି ନାଇଁ? ତ ଯେତେବେଲେ ଆମେ ମାଇଣ୍ଡ ସେଟ୍କେ ଠିକ୍ କର୍ମା, କେନ୍ତା କରି ମାଇଣ୍ଡ ସେଟ୍ ଠିକ୍ ହେବା? ଯେତେବେଲେ ଆମେ ଭାବ୍ମୁ ଯେ ଆମେ ଯେନ୍ ଡିସିଜନ୍ ନେଇଛୁଁ, ସେଟା କଲେ ବେଲେ ସବୁ ଲୋକର୍ କାଜେ ସୁବିଧା ହେବା ବୋଲିକରି, ତ ସେ ଟାଇମ୍ ନ ଏକା ଆମର୍ ମାଇଣ୍ଡ ସେଟ୍ ଠିକ୍ ରହିପାର୍ବା। ଆଉ ଯଦି ଆମେ ଖାଲି ନିଜର୍ ପର୍ସନାଲ୍ ଗୋଲ୍ ଆଚିଭ୍ କରବା ପାଇଁ ନେଇଥିମୁ ବେଲେ କାଣା ହେବା କି, ହଁ, କରୁଛୁ ତ ହେବା ତ, ଏନ୍ତା ବୋଲିକରି ଭାବିଦମୁ। ବଟ୍ ସେନ୍ତା ନି ଭାବିକରି ସବୁ ଲୋକର୍ ପାଇଁ ଭାବବାର୍ ଅଛେ। ଆଉ ଆମର୍ ଯେନ୍ କାମ୍ କରବା ୱେ ଅଛେ କି ନି, ସେଟାକେ ବି ମଝି ମଝି ନ ଚେକ୍ କରୁଥିବାର୍ ଅଛେ ଯେ କାଣା ପ୍ରୋଗ୍ରେସ୍ ଚାଲିଛେ କି ନେଇ ଚାଲବାର୍ ବୋଲିକରି। ଯେନ୍ ଆମର୍ ପାଖର୍ ଲୋକମାନେ ବି ନେଇ ଥିବେ କାଏଁ, ତାଙ୍କର୍ ରିଲେସନସିପ୍ ବି ଆମେ ଷ୍ଟ୍ରଙ୍ଗ କରବାର୍ ଅଛେ। ଯଦି କରି କେନ୍ ପ୍ରୋବ୍ଲେମ୍ସ ହେବା ସେ ଟାଇମ୍ରେ କାମ୍ କଲା ବେଲେ, ବେଲେ ସେମାନେ ତାକର୍ କଥା ସେୟାର୍ କରବେ କି ଆମେ ଆମର୍ ନିଜର୍ କଥା ବି ସେୟାର୍ କରମୁ। ତ ସେ ଜିନିଷ୍ କାଜେ ମାଇଣ୍ଡ ସେଟ୍ ବି ଷ୍ଟ୍ରଙ୍ଗ ରହେବାର୍ ଅଛେ। ଆଉ ଗୁଟେ ରହେଲା don't stop. ବେଲେ କାଣା ରହେଲା କି ଯେତେବେଲେ କେନ୍ କାମ୍ କରବା ପାଇଁ ଡିସିଜନ୍ ନେଇଛୁ କି ନି, ସେ କାମ୍କେ କେନ୍ତା କରି ପୁରା କରମୁ ବୋଲି ତାର୍ ପଛେ ଯେତେଟା ୱେ ଅଛେ ନି କାଏଁ, ସେଟାକେ ଭାବବାର୍ ଅଛେ, କେନ୍ କେନ୍ ହିସାବରେ ଆମେ କଲେ ବେଲେ ଲୋକକେ ବି ସୁବିଧା ହେବା, ଆଉ ଆମକେ ବି ଆଭେଲେବୁଲ୍ ଟାଇମ୍ ମିଲବା, ଆଉ ଆମେ ଭଲସେ କରିପାରମା ବୋଲିକରି।